ଡିଜାଇନ ଅଛି ନାଇଁ? ଧର। ଆକା ମା ବୋଇ, ପାନ ଗୁଆ ଥୋଇ, ପାନ ଗୁଆ ତୋର, ମାସିକ ଧରମ ମୋର। ଇତାର ଅର୍ଥ ହଉଛେ, ଆରେ ଆଷାଢ଼ କାରେ କାର୍ତ୍ତିକ, ମାରେ ମାଘ ଆଉ ବରେ ବୈଶାଖ। ଇ ଚାରି ମାସ୍ ହଉଛେ ଆମର୍ ଧର୍ମ ମାସ୍। ଆଜି କାର୍ତ୍ତିକ ପୂର୍ଣ୍ଣିମା, ଆମେ କେନ୍ତା ଡଙ୍ଗା ଭସଉଛୁ ଦେଖଲେ ତ? ହାଇ ଫ୍ରେଣ୍ଡସ୍, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ, ମୁଇଁ ଭଲ୍ ଅଛେଁ। ତ ଆଜି ହଉଛେ କାର୍ତ୍ତିକ ପୂର୍ଣ୍ଣିମା, ତ ଆସୁନ୍ ଦେଖମା ଆମର୍ ମନ୍ଦିର କେନ୍ତା ହେଇଛେ। ତ ମୁଇଁ ପଲେଇ ଆସିଛେଁ ବୁଲି। ଆସୁନ୍ ଦେଖମା କେନ୍ତା ହେଇଛେ। ପଲେଇ ଆସିଛୁ। କେତେ ଭିଡ଼ ହେଇଛନ୍। ମୋର୍ ବହେନ୍। ଦେଖୁନ୍ ଇନୁ କେନ୍ତା ମୁର୍ଜ ପକା ହେଇଛେ। ମା ଯଶୋଦା ଆଉ ଶ୍ରୀକୃଷ୍ଣଙ୍କର ଫଟୋ କଟା ହେଇଛେ। କେତେ ସୁନ୍ଦର ଦେଖା ବି ଯାଉଛେ। ଇଟା ଗୁଟେ ଦିଦିଟେ କାଟିଛନ୍, ଇଟା କାଟବାର୍ ଲାଗି 3 ଦିନ ଲାଗିଛେ। ଦେଖୁନ୍ କେତେ ଲୋକ୍ ଚାରିଆଡ଼େ। ଦେଖୁନ୍ ମୋର୍ ଦିଦି ଆଉ ମୋର୍ ଦୁଇ ବହେନ୍ କେନ୍ତା ନିଆଁ ନଇଁ କରୁଛନ୍। ଦେଖୁନ୍, ଦେଖି ପାରୁଥିବେ, ଏଇଟା ମୋର୍ ବହେନ୍ ପଲେଇ ଆଇଲା ମତେ ଦେଖିକିନା। ଦେଖୁନ୍, ଏଇଟା ଦେଇ ଜଲା ଅଛେ, ଫେର୍ ଗୁଟେ ଆନମା, ଇଆଡ଼େ ଦେଇଯିବା। ଏଛନିକା ସନ୍ଧ୍ୟା ଟାଇମ୍, ଟାଇମ୍ ହେଇଛେ 6। ତ ମୋର୍ ମଉସା ରେଡି ହେଇଗଲେନ ଆଲତି ଲାଗି। ଇନୁ ଯେନ୍ ଠିଆ ହେଇଛନ୍, ସେ ହଉଛନ୍ ପୂର୍ଣ୍ଣ କାକା। ଇ କାକା ଭଗବାନଙ୍କର ସେବା କରସନ୍ ଆଉ ମନ୍ଦିରକେ ସଫା ସୁତରା ବି ରଖସନ୍। ଇଟା ଷ୍ଟାର୍ଟ ହେଲା ଆଲତି। କେତେ ଲୋକ୍। ଏଛିନିକା ସରିଗଲା ଆଲତି। ଦେଖୁନ୍, ଇଟା ସଭେ ନଉଛନ୍ ଆଲତି। ମୁଇଁ ବି ନେଇଗଲି ଆଲତି। ଆଲତି ସରିଗଲା ପରେ ଆମେ ପଲେଇ ଆଇଲୁ ସାମ୍ନାକେ। ଦେଖୁନ୍, ଇଟା ଅରୁଣ ସ୍ତମ୍ଭ ଏ। ଇନୁ ଦେଖଲେ ବି ଭଗବାନ ପୁରା ଦେଖା ଯାଏସନ୍। ଆମେ ଇଟା ଭିତରକେ ଢୁକଲୁ। ଡାହାଣ ପଟେ ଶ୍ରୀ ଜଗନ୍ନାଥ ଅଛନ୍ ଆଉ ବାମ ପଟେ ଶ୍ରୀ ହନୁମାନ ଅଛନ୍। ଏଛିନିକା ଆମେ ଶିବ ମନ୍ଦିରକେ ଗଲୁ। ଏଛିନିକା ଇନୁ ଆକାଶ ଦୀପ ଲଗାବା। ଆଜି ହଉଛେ ଶେଷ ଦିନ, ମାସେ କମ୍ପ୍ଲିଟ୍ ହେଇଗଲା। ଇଟା ଚଢ଼ିଗଲା ଆକାଶ ଦୀପ। ସରିଗଲା କାର୍ତ୍ତିକ ମାସ। ମୋର୍ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ନାଇଁ ଭୁଲବେ। ଇଟା କାର୍ତ୍ତିକ ପୂର୍ଣ୍ଣି ସ୍ପେଶାଲ ଆଲୁ ଚପ୍। ଏତେ ଥି ମୋର୍ ବ୍ଲଗ୍‌କେ ଏଣ୍ଡ କରୁଛେଁ। ଜୟ ଜଗନ୍ନାଥ।